ଫାଇନାଲି ଆମେ ପହଞ୍ଚି ଯାଇଛୁଁ ଟିଟଲାଗଡ଼ର ମହାଶିବରାତ୍ରି ମେଲାକେ। ରାତିର୍ ବେଲେ ଇଟା ଆମେ ପହଞ୍ଚି ଯାଏସୁଁ। ଗେଟ୍ରୁ ପୁରା ଭିଡ଼ିଓ ସୁଟିଂ କରି କରି ଯାଏସୁଁ। ଦେଖ, କେନ୍ ଜାଗାରେ କେନ୍ତା ଅଛେ, କାଣା ଅଛେ, ସବୁ ଆମେ ଦେଖଉଛୁଁ। ଦେଖି ପାରୁଥିବ, ଇଟା ରାତି ଲୋକ୍ ଭିଡ଼ ଅଛନ୍। ଯାତ୍ରା ଦେଖା ରାତି ଏଖା ମଜା ଲାଗ୍ସି ଜାନିଛ, ହେଥିଲାଗି ସଭେ ଯାଏସନ୍ ରାତି ଯାତ୍ରା ଦେଖବାର୍ ଲାଗି। ଆମେ ବି ଯାଇଥିସୁଁ ଯାତ୍ରା ଦେଖବାର୍ ଲାଗି ବି ଆର୍ ସୁଟିଂ କରବାର୍ ଲାଗି ବି। ଦେଖି ପାରୁଥିବ, ଇଟା ଆମେ ଯାଉଛୁଁ ଗେଟ୍ରୁ। ଚାଲ, ଦେଖେଇ ଦେଉଛୁଁ ସବୁ ଗୁଟେ ଗୁଟେ କରି ଯେତେ ବି ସୁଟିଂ କରାହେଇଛେ। ଦେଖି ପାରୁଛ, ଲାଇଟ୍ ପୁରା କେତେ ସୁନ୍ଦର ଦିଶୁଛେ ହେଟା ସେ ଡଙ୍ଗର ପାହାଡ଼ ଉପରେ, ଯେନ କି ଶିବ ବାବା ବାହାରିଛନ୍, ପୂଜା ପାଏସନ୍। ତାର୍ ପରେ ଇଟା ସାଇଡ୍ ସାଇଡ୍ କେ ସବୁ ସାମାନ ମାନେ ବସେଇଛନ୍। ଦେଖି ପାରୁଥିବ, କରେ, ଡଲା, ରଫା ମାନେ କାଁ କାଁଟା ମାନେ ଇଟା ସବୁ ବସିଛେ ନେଇକେ। ଦେଖ କେତେ ନି, କେତେ ସୁନ୍ଦର ଦିଶୁଛେ। ଦେଖି ପାରୁଛ, ଇଟା ଆମେ ତରାକେ ତରା ସବୁ ସୁଟିଂ କରି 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 ଯାଉଛୁଁ। ଦେଖି ପାରୁଛ, କେତେ ନି କେତେ ସାମାନ ମାନେ ବସିଛେ ଏଇ ଜାଗାରେ। ଇଟା ହେଉଛେ, ଲୋକ୍ ମାନେ ବି ଭିଡ଼ ଅଛନ୍ କେତେ ନି କେତେ ବେଲେ ସମସ୍ତେ ଯାଉଛନ୍। ଦେଖି ପାରୁଥିବ, ଲାଇଟ୍ ଜଲୁଛେ, ଫୁକା ମାନେ ଇଟା ସବୁ ବସିଛେ। ଆମେ ସବୁ ସୁଟିଂ କରତେଲ୍ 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 ଚାଲିଛୁଁ। ଦେଖୁଛ, ଲୋକ୍ ମାନେ କେନ୍ତା ଆଉଛନ୍ ଯାଉଛନ୍, ଭିଡ଼ ବି ବହୁତ ଥିସନ୍। ଆଉ ସାମାନ ମାନେ ଭଲ୍ ଭଲ୍ଟା, ଭଲ୍ ଭଲ୍ଟା ସବୁ ବସିଥିସି। ଦେଖି ପାରୁଛ, ଇଟା ଯେନ୍ଟା କି ଆମେ ଯାଉଛୁଁ ପୁରା ତାକର୍ ପଛେ ପଛେ ଯାଉଛୁଁ ଆର୍ ଚାରିଆଡ଼େ ସବୁ ସୁଟିଂ କରି କରି ଯାଉଛୁଁ। ଦେଖ, ଇନ କେନ୍ ସାମାନ ବସିଛେ, କେନ କେନ୍ ସାମାନ ବସିଛେ, ସବୁ ଆମେ ସୁଟିଂ କରି କରି ଯାଏସୁଁ। ଦେଖି ପାରୁଥିବ, ଏବେ ଯେନ୍ଟା କି ବଣିଆ ଖାସ୍ ଜାଗାଟେ ପହଞ୍ଚିମା, ଚାଲ ଦେଖମା। ହେ ଦେଖ, ଇଟା ସବୁ ଦୁକାନ ମାନେ ଅଛେ, ତାରି ତରା ତରା ଦୁକାନ ମାନେ। ଇଟା ଆମେ ଗେଟ୍ରୁ ଗଲା ବେଲକର୍ ଭିଡ଼ିଓ, ତାର୍ ପରେ ଆରୁ ଅଲଗା ଭିଡ଼ିଓ ମାନେ ବି ଆସ୍ବା, ମନ୍ଦିର ଭିତରର ଭିଡ଼ିଓ ମାନେ ସବୁ। ହେ ଦେଖ, ଇଟା ଗୁଟେ ଗେଟ୍ ଲାଗିଛେ, ଇ ପାଖେ ଗେଟ୍ ଗୁଟେ ବହୁତ ବଡ଼ଟା ଇଟା ଲାଗିଛେ, ଇଟା ହଉଛେ ମଝି ଲାଗିଛେ, ବନ୍ଦ ପାଖେ ଦେଖିଥିବ। ହେ ଦେଖ, ଇଟା ସବୁ ସାମାନ ମାନେ ବିକୁଛନ୍। ଇଟା ସବୁ ଡିଜାଇନ ଡିଜାଇନ ସାମାନ ମାନେ ବି ଅଛେ, ଦେଖି ପାରୁଛ। ଇଟା ସବୁ ଆମେ ସୁଟିଂ କରି କରି, ସୁଟିଂ କରି କରି ଯାଉଥିସୁଁ ବେଲେ ଦେଖବାର୍ ଲାଗି ବି ମଜା ଲାଗୁଥିସି, ଆର୍ ବୁଲବାର୍ ଲାଗି ବି ମଜା ଲାଗୁଥିସି, ସୁଟିଂ କରବାର୍ ଲାଗି ବି ମଜା ଲାଗୁଥିସି। କାଏଁ ଯେ ବୋଲେ ତମେ ତ ଜାନିଛ ଯାତ୍ରାରେ କେଡ଼େ ମଜା। ଦେଖ, ଚାଲ ପୁରା ଇଟା ଭିତରକେ ଆମେ ଯିମା, ସବୁ ଦେଖାମା। ଇଟା ତ ଗେଟ୍ରୁ ଏବେ ଆରମ୍ଭ ହେଇଛେ ଯିବାଟା। ଦେଖି ପାରୁଛ, ଇଟା ହେଉଛେ ଆମର ଯେନ୍ ୟୁଟ୍ୟୁବର ଲେଖା ହେଇଛେ। ଦେଖ, ଇଟା ହେଉଛେ ଆମର ୟୁନିଫର୍ମ। ୟୁନିଫର୍ମ ସାର୍ଟଟା ଲଗେଇ କରି ଆମେ ଯାଉଛୁଁ। ଇଟା ଦେଖ, ମାଟିର୍ ସାମାନ ମାନେ ବି ଅଛେ, ଡିଜାଇନ ଡିଜାଇନଟା ମାନେ। ହେ ଦେଖ, ଲୋକମାନେ କେତେ ଆଉଛନ୍, କେତେ ଯାଉଛନ୍, ଦେଖି ପାରୁଛ। ଇଟା ମୁଇଁ ଏବେ ଦେଖେଇ ହଉଛେ ଟିକେ, କାଏଁ ଯେ ବୋଲେ ଦେଖ, ଦେଖି କିଏ ଚିହ୍ନିଛେ, କିଏ ନାଇଁ ବି ଚିହ୍ନିଥିବ। ଦେଖ, ଇଟା ଯେନ୍ଟା କି ସୁଟିଂ କରା ବେଲେ ସାମ୍ନା ଭିଡ଼ିଓ ଟିକେ ବନେଇ ଦେସି। ତାପରେ ଦେଖ, ଆମେ ଦୁଇ ଜଣ ଯାଇଥିସୁଁ ନା, ଇଟା ମୋର୍ ମାମୁଁ ଗୁଟକର୍ ସାଙ୍ଗେ ଯାଇଥିସୁଁ ବେଲେ ଦୁଇ ଜଣ ଇଟା ଫେସ୍ କ୍ୟାମେରା ଟିକେ କରି କରି ଭିଡ଼ିଓଟା ପହେଲା ବନେଇ ଦେସୁଁ। ମାଇକ୍ ମାନେ ବି ଲଗେଇଥିସୁଁ। ତାରପରେ ଯେନ୍ଟା କି ଚାଲ ଦେଖମା, ଫେର୍ ବ୍ୟାକ୍ କ୍ୟାମେରା କରସୁଁ। ଇଟା ପହଞ୍ଚି ଗନୁ ଶିବ ବାବାର ମେନ୍ ଗେଟ୍କେ। ଦେଖିପାରୁଛ, ଧବଲେଶ୍ୱର ମହାଦେବ ମେନ୍ ଗେଟ୍କେ ପହଞ୍ଚି ଯାଇଛୁଁ। ମେନ୍ ଗେଟ୍ରେ ବି ଲୋକ୍ କେତେ ନି କେତେ ଭିଡ଼ ଦେଖୁଛ, ପୁରା ଗଲି ନାଇଁ ହୁଏ, ଇଆଡ଼ ସିଆଡ଼ ଯାଇ ନାଇଁ ହୁଏ, ହେତ୍କି ଭିଡ଼ ଥିସନ୍, ଦେଖିପାରୁଥିବ। ଦେଖ, ଇଟା ହଉଛେ ମେନ୍ ଗେଟ୍। ଯେନ୍ ମାନେ ବି ନୂଆ ନୂଆ ଆଏବ ବୋଲେ ଜାନି ପାରବ ଏଇ ଗେଟ୍କେ ଦେଖଲେ, ଇଟା ହଉଛେ ଧବଲେଶ୍ୱର ବାବାର ମେନ୍ ଗେଟ୍, ଯେନ୍ଟା କି ମନ୍ଦିର୍କେ ଯିବାର ମେନ୍ ଗେଟ୍। ଇ ଗେଟ୍କେ ପଶି କରି ଡେଗି କରି ଯିବାକେ ପଡ଼୍ସି ମନ୍ଦିର୍କେ। ଇଟା ହଉଛେ ମେନ୍ ଗେଟ୍, ବାଟଦୁଆରର ଗେଟ୍। ଇଟା ଶିବ ମନ୍ଦିର ବାଟଦୁଆରର ଗେଟ୍। ଦେଖିପାରୁଛ, ଲୋକମାନେ ଦେଖ କେତେ ନି କେତେ ଭିଡ଼ ସମସ୍ତେ। ଦେଖ, ମଜା ଲାଗୁଥିସି ଦେଖବାର୍ ଲାଗି ବି। ଚାରିଆଡ଼େ ପୁରା ଦୁକାନ ବଜାର ସବୁ ବସିଛେ, ଲୋକମାନେ ବି ଭିଡ଼ ହେଇଛନ୍। ମନ୍ଦିର ଭିତରକେ ତ ନାଇଁ ଯାଇ ଆମେ ମନ୍ଦିରର ଭିଡ଼ିଓଟା ନାଇଁ ଦେଖେଇ ପାରବାର୍, ପରେ ଦେଖାମା, ନେକ୍ସଟ ଭିଡ଼ିଓରେ ଅଛେ, ଇ ଭିଡ଼ିଓରେ ନାଇଁ ଯାଇ। ଇଟା ଆମେ ଚାରିଆଡ଼େ ଯେତେ ଦୁକାନ ସାମାନ ମାନେ ବସିଛେ, ସବୁ ଆମେ ତମକୁ ଦେଖଉଛୁଁ। ଦେଖୁ ତ ଦେଖ, ଲୋକ୍ କେତେ ନି କେତେ ଭିଡ଼ ଅଛନ୍ ଚାରିଆଡ଼େ ପୁରା। ଦେଖ ବେଲେ ଦେଖ, ଲୋକ୍ ପୁରା ଯାହାକେ ଯେତେ ଭିଡ଼। ଯେନ୍ ଯେନ୍ ସାମାନ ମାନେ ବସିଥିଲା ଇନ ସବୁ ଦେଖଉଛୁଁ, ଚାଲ। ଦେଖ, ଲୋକ୍ ମାନେ ପୁରା ସବୁ ଭିଡ଼ ଅଛନ୍, କିଏ ପିପି ଫୁକୁଥିସି, କିଏ ସାଙ୍ଗ ହେଇକରି ବୁଲୁଥିସି। ତାର୍ ପରେ ତ ପହଞ୍ଚି ଯାଏସୁଁ ଭାଇ ପହଁରି ମଣ୍ଡପକେ, କୀର୍ତ୍ତନ ନାଚୁଥିସନ୍। ଏନ୍ତା ମଜା ଲାଗୁଥିସି, କୀର୍ତ୍ତନ ଯେନ୍ ପ୍ରକାରେ ନାଚୁଥିସନ୍ ଯେ ଦେଖବାର୍ ଲାଗି ପୁରା ସ୍ୱାଦ୍ ଲାଗୁଥିସି। ଦେଖୁଛ, ଇଟା କୀର୍ତ୍ତନ ମଣ୍ଡପ ପହଁରି ପାଖେ, ଯାହାକେ ଯେତେ ନାଚୁଥିସନ୍ ଧୁରକୁଟା କରି, ଆର୍ ଦେଖବାର୍ ଲାଗି ବି ମଜା ଲାଗୁଥିସି। ଲୋକ୍ ବି ପୁରା ଭିଡ଼ ହେଇକରି ଦେଖୁଥିସନ୍। ଦେଖୁଛ, କୀର୍ତ୍ତନ ବଏଲେ ଭଗବାନର ନାଁ ପରେ କେତେ ମଜା ଲାଗ୍ସି। ପହଁରି ବଏଲେ ସରଲା, ଯିଏ ଦେଖସି ସିଏ ଏଖା ଜାନସି କେତେ ମଜା ଲାଗ୍ସି। ଦେଖୁଛ, କେନ୍ତା କିନ୍ଦ୍ରି କିନ୍ଦ୍ରି କରି ଦଦା ଭାଇ ମାନେ ନାଚୁଛନ୍ ଇଟା। କେନ୍ତି ମଜା ପୁରା ଲାଗୁଛେ, ଦେଖବାର୍ ଲାଗି ବି ପୁରା ମଜା ଲାଗୁଥିସି। କୀର୍ତ୍ତନ ପହଁରି ବଏଲେ କାହାକେ ମଜା ନି ଲାଗେ କହ, ସବକେ ମଜା ଲାଗ୍ସି। ତାପରେ ଦେଖ, ଏଟା ଚାରିଆଡ଼େ ପୁରା ଭିଡ଼ିଓଟା ଟିକେ ସୁଟିଂ କରସୁଁ ହୋ, ଯେନ୍ଟା କି ଶିବ ମନ୍ଦିରର ପାଖାପୁଖି ଏଟା ପହଁରି ମଣ୍ଡପ। ଦେଖ, ଫେର୍ ଥରେ ଦେଖସୁଁ ସେ ଭାଇମାନକେ, ହାତ ଟେକି ଟେକି ଏଟା ନାମ ଧରୁଥିସନ୍। ମଜା ବି ଲାଗୁଥିସି। ଲାଇଟ୍ ଦେଖ କେନ୍ତେ ଲାଗିଛେ ପହଁରି ମଣ୍ଡପ ଥି ବି। କେନ୍ ଗାଁର ପାର୍ଟି ଯେ ବାକି କହି ନି ପାରେ, କାଏଁ ଯେ ବଏଲେ ଦେଖ ଆମେ ତ ନି ପଚରେଇ, କେନ୍ତି କରି ଜାନମୁ? ବାକି କୀର୍ତ୍ତନ ନାଚୁଥିସନ୍ ଯେ ମଜା ଲାଗୁଥିସି ଦେଖବାର୍ ଲାଗି ବୋଲି କରି ଆମେ ଏଇଟା ଦେଖବାର୍ ଲାଗି ମଜା ଲାଗୁଥିସି ଯେ ଖାଡ଼ା ହେଇକରି ପୁରା ଭିଡ଼ିଓ ସୁଟିଂ କରୁଥିସୁଁ ଆର୍ ଦେଖୁଥିସୁଁ। ତାରପରେ ଏବେ ଯିମା ଚାଲ, ଏଇଟା ତ ପହଁରି ମଣ୍ଡପର ଦେଖେଇଦେନୁ ତମକୁ। ତାପରେ ଦେଖ, ଏଇଟା ପହଁରି ମଣ୍ଡପରେ ଫେସ୍ କ୍ୟାମେରା ଟିକେ କରସୁଁ ଆର୍ ବ୍ୟାକ୍ କ୍ୟାମେରା ଏକାଥରକେ ଆମେ ସୁଟିଂ କରସୁଁ। ଦେଖିପାରୁଛ ବାଇଲ୍ ମାନେ କେନ୍ତା କେନ୍ତା ହେଇଛେ ବୋଲି ସଲକେ ସୁଲକା ଦେସୁଁ ଆର୍ ତାରପରେ ଆମେ ସୁଟିଂ କରସୁଁ। ଦେଖୁଛ, ନାମ ଧରୁଛନ୍, ଏଇଟା ଖୁଲିଆ ବଜଉଛନ୍, କେନ୍ତା ମଜା ଲାଗୁଥିସି ବେଲେ ଫେସ୍ କ୍ୟାମେରା ଆଉ ବ୍ୟାକ୍ କ୍ୟାମେରା ଏକାଥରକେ ଆମେ ଚାଲୁ କରସୁଁ। ଚାଲୁ କରି କରି ହେ ଦେଖ, ହାତ୍ ଟେକି ଟେକି ନାମ ଧରୁଥିସନ୍ ନା, ମଜା ଲାଗୁଥିସି ଦେଖବାର୍ ଲାଗି ବେଲେ। ଆକ୍ଚୁଆଲି ଲଙ୍ଗ୍ କରି ଟିକେ ଭିଡ଼ିଓଟା ସୁଟିଂ କରିଥିସୁଁ ପହଁରି ମଣ୍ଡପର। କାଏଁ ଯେ ଭଗବାନର ନାଁଟା ବେଲେ ଜାନିଛ, ଦେଖବାର୍ ଲାଗି କେନ୍ତା ମଜା ଲାଗୁଥିସି, ଶୁନବାର୍ ଲାଗି ନାମଟା ପୁରା କେନ୍ତା ତିଆର୍ ଲାଗୁଥିସି। ସେଥିର୍ଲାଗି ଆମେ ଲଙ୍ଗ୍ ଭିଡ଼ିଓଟେ ବନେଇ ଦେସୁଁ। କେନ? ପହଁରି ମଣ୍ଡପ କୀର୍ତ୍ତନ ନଚାତି ଲଙ୍ଗ୍ ଭିଡ଼ିଓଟେ ଆମେ ଏଇଟା ବନେଇ ଦେସୁଁ। ବନେଇ ଦେଇ ସାରଲା ପରେ ଫେର୍ ଥରେ ଘୁମବା ଲାଗି ଯାଏସୁଁ। ଇଟା ଦେଖ, ଆମେ ଏବେ ଚଢ଼ମା କେନେକେ, ପାହାଡ଼ ଉପରକେ ଯିମା। ଇଟା ସଭେ ପହଁରି ଦେଖୁଛନ୍ ବସିକରି, ଦେଖିପାରୁଛ? ସଭେ ପରେ ଇଟା ପହଁରି ଦେଖୁଛନ୍ ବସିକରି। ଏବେ ଆମେ ଇଟା ଯିମା କେନେକେ, ପାହାଡ଼ ଉପରକେ। ପାହାଡ଼ ଉପରକେ ଦେଖ, ଏବେ ଆମେ ଚଢ଼ବାର୍ ଲାଗି ଆରମ୍ଭ କର୍ମା। ଇଟା ଆମେ ଗେଟ୍ ସାମ୍ନାକେ ପଲେଇ ଆସିଛୁଁ। ଏ ଦେଖ, ସିଢ଼ି ଉପରେ ହେଲା, ସିଢ଼ି ଉପରେ ଇଟା ଆମେ ଚଢ଼ୁଛୁଁ, ଦୁହି ଜନ୍ ପାହାଡ଼ ଉପରକେ ଚଢ଼ୁଛୁଁ। ଦେଖିପାରୁଥିବ ବି, ପାହାଡ଼ ଉପରକେ ଚଢ଼ୁଛୁଁ। ଇଟା ପାହାଡ଼େ, ଇ ପାହାଡ଼େ ସବରେ ଚଢ଼ସନ୍, ଇ ସିଢ଼ିରେ ସଭେ ଚଢ଼ସନ୍ ହେଲା। ଦେଖ, ଇଟା ଆମେ ପାହାଡ଼ ଉପରକେ ଯାଉଛୁଁ। ଚାଲ, ପାହାଡ଼ ଉପରେ ଫିର୍ ଏବେ ଦେଖମା କେତେ ଲୋକ୍ ଅଛନ୍, କେନ୍ତା ଲୋକ୍ ଭିଡ଼ ଅଛନ୍, ଦେଖି ତ ପାରୁଥିବ। ଦେଖ, କେତେ ନି କେତେ ଲୋକ୍ ଭିଡ଼ ହେଲା। ଏ ଦେଖ, ପୁରା ଯାହାକେ ଯେତେ ରେ ବୁଆ, ଲୋକେ ଗଲି ନାଇଁ ପାର, ଆସି ଯାଇ ନାଇଁ ପାର, ଏନ୍ତା ଭିଡ଼ ଅଛନ୍ ଯେ। ଦେଖ ବି, ତମେ ନିଜେ ଦେଖି ପକ, ଆମେ କହେଲେ ନି ହୁଏ, ନିଜେ ଦେଖି ପକ କେନ୍ତା ଲୋକ୍ ଭିଡ଼ ଅଛନ୍। ଦେଖ ହେଲା, ଏ ଦେଖ, ସବେ ଆଡ଼େ ପୁଲିସ୍ ମାନେ ବି ଲାଗିଛନ୍, ପୁରା ଚାରିଆଡ଼େ ଦେଖି ପକ। ଇଟା କେନ୍ ଦିନର୍ କଥା? ଇଟା ଆକ୍ଚୁଆଲି ଉଜାଗର ଦିନର୍ କଥା। ଏ ଦେଖ, ଉଜାଗର ଦିନ ହେଲା, ଲୋକ୍ କେତେ ନି କେତେ ଥିସନ୍। ଏ ଦେଖ, ଉଜାଗର ଦିନର୍ କଥା, ଦେଖିପାରୁଛ, ଲୋକ୍ କେତେ ନି କେତେ ବସିଛନ୍। ଦେଖ, ସଭେ ବଇଠା ଜାଲି ଜାଲି, ବତି ଜାଲି ଜାଲି ଉଜାଗର ରହିଛନ୍ ପୁରେ ଶିବ ମହାଦେବ ନ। ଦେଖୁଛ, ଲୋକ୍ କେତେ ନି କେତେ ଭିଡ଼ ହେ। ଦେଖ, ଚାରିଆଡ଼େ ପୁରା।